ମୌସମ ହେତେ ନି ଭାଙ୍ଗବା। ଆଚ୍ଛା, ଇଗାଡ଼ି ମୌସମ ନି ଭାଙ୍ଗବା। ନି ଭାଙ୍ଗବା। ଆଚ୍ଛା। ଟର୍ନିଂରେ ବି ତାମାନେ ପଲଉଛି। ପଲଉଛି। ହଁ। ଆଉ ତେଲ୍ କେତେ ପଡୁଛେ ହେତ୍କିରେ? ଏଇ ଘଣ୍ଟା ପିଛା ଆଜ୍ଞା, ଯଦର ବି ଆମରଟା ଟିକେ ଟାନିଆ ମାରିଦେବା, ଯେନ୍ତା କି ଗାଡ଼ି ଚାଲି ପାରୁଥିବା, ସେନା 5000। ଯେନ୍ତା ଟିକେ ଆମର ଚକା ଯଦି ଭାସଲା ବଗର ହଉଥିବା, ସେ ଜାଗା ମାନକେ ଟିକେ 5.5 ତକ୍ ଯାଉଛେ ଆଜ୍ଞା। 5.5। ହେଲା। ତ ଇଟାକେ ଏବେ ଉପର ନାଇଁ କରବ, ଇଟା ପୁରା ହେନ୍ତା ନର୍ମାଲ ଥିବା। ଦେଖିପାରୁଥିବ, 1200 RPM ରେ ପୁରା ଫୁଲ୍ ଡାଉନ୍ ଅଛେ PCDC liver. ସବୁ ଚାଷୀ ଭାଇ ମାନକେ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଓମ୍ ପ୍ରକାଶ, ଆପଣଙ୍କୁ ସ୍ୱାଗତ କରୁଛେଁ ଓମ୍ ରିଭ୍ୟୁଜ୍ ଆଣ୍ଡ ଭ୍ଲଗ୍ସର ଆଉ ଗୁଟେ ନୂଆ ଭିଡ଼ିଓରେ। ଦେଖିପାରୁଥିବେ, ଆଜି ମୁଇଁ ଅଛେ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ହିଁ ଗୁଟେ ଗାଁରେ ହିଁ ଅଛେ, ଯେନ କି ଦେଖିପାରୁଥିବେ ଦୁଇଟା ସଲିସ୍ ଟ୍ରାକ୍ଟର ଅଛି। ଆଉ ଆମର ଭିଡ଼ିଓ ଦେଖିକରି ହିଁ ଜଣେ ଚାଷୀ ଇ ଟ୍ରାକ୍ଟର ନେଇଥିଲେ। ତ ଆଜି ପଚରାମା ତାହାକୁ କି ଇ ଟ୍ରାକ୍ଟର କେନ୍ତା ଲାଗୁଛେ ଚଲାବାର୍ ଲାଗି, ଯେହେତୁ ଇ ଟ୍ରାକ୍ଟରଟା ଏବେ ବଲାଙ୍ଗୀର ଏରିଆରେ ବହୁତ ଲୋକ୍ ନଉଛନ୍ ଇ ଗାଡ଼ିକେ। ତ ଇ ଗାଡ଼ି କେନ୍ତା ଚାଲୁଛେ ଅଲଗା ଗାଡ଼ି ଅପେକ୍ଷା, ତାର କମ୍ଫର୍ଟ କେନ୍ତା ଲାଗୁଛେ, ମାଇଲେଜ୍ କେନ୍ତା ରହୁଛେ, ପରଫରମାନ୍ସ କେନ୍ତା ରହୁଛେ, ଇ ସବୁଥିର ବାବଦେ ଡିଟେଲରେ ଜାନମା। ତ ଆମର ସାଙ୍ଗେ ଆଜ୍ଞା ଅଛନ୍। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ପହିଲା ଟିକେ ନିଜର ପରିଚୟ ଦେବେ ଆଜ୍ଞା। ମୋର୍ ନାଁ ହେରାଧର ମାଝୀ। ଆଜ୍ଞା। ଗ୍ରାମ ବଡ଼ବାହାଲ, ପୋଷ୍ଟ ବଡ଼ବାହାଲ, ବ୍ଲକ ଦେଓଗାଁ, ଜିଲ୍ଲା ବଲାଙ୍ଗୀର। ତ ଇ ଟ୍ରାକ୍ଟର ପହଲାଟା କେନ୍ ଟ୍ରାକ୍ଟର? ଇଟା ପହଲା ଟ୍ରାକ୍ଟର? ପହଲାଟା ଆଜ୍ଞା। ଆଉ ଇଟା ଆମର ଭିଡ଼ିଓ ଦେଖିକରି? ହଁ, ଭିଡ଼ିଓ ଦେଖିକରି ଆଜ୍ଞା। ଆଚ୍ଛା, ଆଚ୍ଛା। ଆଜ୍ଞା। ପହଲା ଆମେ ଯେନ୍ ବନେଇଥିଲୁ ବଲାଙ୍ଗୀର ଲତା ଟ୍ରାକ୍ଟର ଆମେ ଭିଡ଼ିଓ ବନେଇଥିଲୁ, ତ ସେ ଭିଡ଼ିଓ ଦେଖିକରି ଇଟା ଇ ଟ୍ରାକ୍ଟର ନେଇଛ? ଟ୍ରାକ୍ଟର। ବଲାଙ୍ଗୀରରୁ ହିଁ ଇଟା ନେଇଛ? ବଲାଙ୍ଗୀରରୁ। ଆଚ୍ଛା, ଲତା ଟ୍ରାକ୍ଟରରୁ। ଲତା ଟ୍ରାକ୍ଟର। ଆଚ୍ଛା, କେତେ ମାସ ହେବାନ ଇ ଗାଡ଼ିକେ? ଏଟା ଜୁନ୍ 13। ଜୁନ୍ 13। ପାଖାପାଖି ବର୍ଷେ ହେବା ତାମାନେ। ଆଚ୍ଛା, ଗାଡ଼ି କେନ୍ତା ଚଲୁଛେ ଇ ଗାଡ଼ି? ଗାଡ଼ି ଭଲ୍ ଚଲୁଛେ ଆଜ୍ଞା। ଆଉ ଗାଡ଼ି ଯେନ୍ତା ବି ଚଲୁ, ତାମାନେ ଫେର୍ ସେକେଣ୍ଡ ଟ୍ରାକ୍ଟର ବି ସଲିସ୍‌ର ହିଁ ଆନଲେ। ବୋଇଲେ ବଢ଼ିଆ ଲାଗଲା। ବଢ଼ିଆ ଲାଗଲା ଆଜ୍ଞା। ଆଚ୍ଛା, ସଲିସ୍ ଟ୍ରାକ୍ଟର କେନ୍ଥି ଲାଗି ନେଲେ? ଅଲଗା ତ ଗାଡ଼ି ମାନେ ବି ଅଛି। ଆଉ ଇ ଟ୍ରାକ୍ଟର ନୂଆ ହେଇକରି ଇଟା ବଲାଙ୍ଗୀର କେ ଆଇଛେ। ହଁ, ନୂଆ ଟ୍ରାକ୍ଟର ଆନବାର ମାନେ ଆଜ୍ଞା, ଆମର ନ୍ୟୁ ହଲାଣ୍ଡ, ସୋନାଲିକା, ଟାଇଗର ଫାଇଗର ଅଛି। ମୁଇଁ ଗୋଟେ ଅଲଗା ଗାଡ଼ିଟେ ଦେଖିଲି, ଭିଡ଼ିଓ ଯେହେତୁ ଆପଣଙ୍କର ଦେଖିନି, ମୁଇଁ ସଲିସ୍ କମ୍ପାନୀର ଗୋଟେ ବାଛିକି ନୂଆ କମ୍ପାନୀ ଆନବି। ଆମର ଭିଡ଼ିଓ ଯେତେ ବି ଭଲ ଲାଗୁ, ତାର ମାନେ ସଲିସ୍ ଟ୍ରାକ୍ଟର ଗୋଟେ, ଇତାର ଲୁକ୍ସ ଯେହେତୁ ଅଲଗା ଅଛି, ସବୁ ଚଲାବାର କମ୍ଫର୍ଟ ବି ଅଲଗା ଅଛି। ଗାଡ଼ି ଦେଖିଲେ ବି ଶୋ ଦିଶଛି। ଶୋ ଗୋଟେ ଅଲଗା ଅଛି ତାମାନେ, ତ ସେଥିର୍ ଲାଗି ଗାଡ଼ି ପସନ୍ଦ ଲାଗଲା। ପସନ୍ଦ ଲାଗଲା। ଗୋଟେ ରିସ୍କ ନେଲେ ତାମାନେ ଏଇଟା ତାମାନେ। ବାକି ଏଜ୍ ତକ୍ କିଛି କାଣା ପ୍ରୋବ୍ଲେମ୍ ଭଳିଆ ଲାଗୁଛି? କିଛି ପ୍ରୋବ୍ଲେମ୍ ନାଇଁ ହବାର ଆଜ୍ଞା। କିଛି ପ୍ରୋବ୍ଲେମ୍ ନାଇଁ। ବାକି ଡିଲରସିପରେ ସର୍ଭିସ କେନ୍ତା ଦଉଛନ୍? ଠିକ୍ ଦଉଛନ୍ ଆଜ୍ଞା। ଠିକ୍ ଅଛି। କେତେ ଇଥିରେ ସର୍ଭିସିଂ? ମୁଇଁ ଶୁନିଛେଁ 500 ଘଣ୍ଟାରେ ବୋଧେ ସର୍ଭିସିଂ ହେସି। ହଁ, 500ରେ ହଉଛି। 500 ଘଣ୍ଟା ପରେ। 500ରେ। ଇଆଡ଼େ ଯେନ୍ ଅଛନ୍, ଏଇଟା ଡ୍ରାଇଭର ମାନେ? ହଁ, ଡ୍ରାଇଭର ମାନେ ଆଜ୍ଞା। ଠିକ୍ ଅଛି, ଆପଣଙ୍କର ଡ୍ରାଇଭରଙ୍କର ସାଙ୍ଗେ କଥାବାର୍ତ୍ତା ଟିକେ ହେମା। ସେମାନେ ଯେହେତୁ ଗାଡ଼ି ଚଲଉଛନ୍, ତ ସେମାନେ କହିପାରବେ ଗାଡ଼ି ଆକ୍ଚୁଆଲି କେନ୍ତା ଚଲୁଛେ ଯେ। ଆଚ୍ଛା, ତମର ପରିଚୟ ଟିକେ ଦେବ ଭାଇ। ଆଜ୍ଞା, ନମସ୍କାର। ନମସ୍କାର। ମୋର୍ ନାଁ ପ୍ରଶାନ୍ତ ମାଝୀ। ଆମର ଗାଁ ହଉଛେ ବଡ଼ବାହାଲ। ଆମର ଡିଷ୍ଟ୍ରିକ୍ଟ ହଉଛେ ବଲାଙ୍ଗୀର। ଆଚ୍ଛା, ଏଇ ଗାଁରେ ଏକା। ବୋଇଲେ ଏଇ ଗାଡ଼ିଟା ତମେ ଚଲଉଛ? ହଁ, ଏଇ ଗାଡ଼ିଟା ମୁଇଁ ଚଲଉଛେ। କେନ୍ତା ଲାଗୁଛେ ଗାଡ଼ି ଚଲାବାର୍ ଲାଗି? ଏଇ ଗାଡ଼ି ଚଲାବାର୍ଟା ତ ଆଜ୍ଞା ଭଲ୍ ଲାଗୁଛେ ମତେ। ଯେନ୍ତା କି ଉଞ୍ଝା ଗାଡ଼ି ଚଲଉଥିନି ମୁଇଁ ଯେତେବେଲେ, ଏଇ ଗାଡ଼ି ଚଲାବାରୁ ଉଞ୍ଝା ଗାଡ଼ିରୁ ବହୁତ ବେଟର୍ ଲାଗୁଛେ। ଅଲଗା ଗାଡ଼ି ବି ଚଲେଇଛ? ହଏ। ତ ଅଲଗା ଗାଡ଼ି ଅପେକ୍ଷା ଏଇ ଗାଡ଼ି କେନ୍ ଜିନିଷ୍ ଭଲ୍ ଲାଗୁଛେ? ମାନେ କେନ୍ କେନ୍ ପଏଣ୍ଟ ମାନେ ଭଲ୍ ଲାଗୁଛେ ଏଇ ଗାଡ଼ି? ଏଇ ଗାଡ଼ିର ପଏଣ୍ଟ ମତେ ଭଲ୍ ଲାଗୁଛେ ବୋଇଲେ ଯେନ୍ତା କି ଆମେ ରୋଟାଭେଟର କାମ କରୁଛୁଁ। ଯେନ୍ତା କି ଆମେ ଟର୍ନିଂରେ ଯେନ୍ତା କି ଆମର୍ ପାୱାର ଯେନ୍ତା କି କମ୍ ହେଇଯାଉଛେ, ସେ ଜାଗାରେ ଆମର୍ ମୌସମ ହେତେ ନି ଭାଙ୍ଗବା। ଆଚ୍ଛା, ଏଇ ଗାଡ଼ି ମୌସମ ନି ଭାଙ୍ଗବା। ନି ଭାଙ୍ଗବା। ଆଚ୍ଛା। ଟର୍ନିଂରେ ବି ତାମାନେ ପଲଉଛି। ପଲଉଛି। ହଁ। ଆଚ୍ଛା। ତାର ଯେନ୍ RPM ଅଛେ, ସେ RPM ରେ ଧରିକି ଯାଉଛେ। ତ ଏଇ ଟ୍ରାକ୍ଟର ରୋଟାଭେଟର ଯେତେବେଲେ ଚଲାଲା ବେଲେ, ଆମର ଯେତେବେଲେ ଟର୍ନ କରସୁଁ, କାଟସୁଁ ଯେତେବେଲେ, ତ ସେତ୍କି ବେଲେ ମୌସମ ନି ଭାଙ୍ଗବାର। ମୌସମ ନି ଭାଙ୍ଗବାର ଆଜ୍ଞା। ଏଇଟା ତମର ଏକ୍ସପିରିଏନ୍ସ ହେଲା ମାନେ। ଏକ୍ସପିରିଏନ୍ସରେ ଯେନ୍ତା କି ଉଞ୍ଝା ଗାଡ଼ିର ଯେନ୍ତା ଟର୍ନିଂରେ ଯେନ୍ତା କି ମୌସମ ଭାଙ୍ଗଲା, ସେ ଜିନିଷଟା ନି ହେବାର। ଆଚ୍ଛା। ସଡନ ସେ ମୌସମଟା ପାଇ ପାରୁଛେ। କେତେ ଫୁଟିଆ ରୋଟାଭେଟର ଏଥିରେ ଚଲାସ? ଏଟା 6.5 ଫୁଟ ଅଛେ। 6.5 ଫୁଟିଆ ରୋଟାଭେଟର। ହଁ। ଆଉ ଟ୍ରାକ୍ଟର ଯଦି ମୁଇଁ କହିଦେମି, ଟ୍ରାକ୍ଟର ହଉଛେ ଏଇଟା ସଲିସ୍‌ର 5015, ଯେନ୍ଟା କି 50 HP କ୍ୟାଟେଗୋରୀର ଟ୍ରାକ୍ଟର ଏଇଟା ରହେବା। ତ 6.5 ଫୁଟିଆ ରୋଟାଭେଟର ପୁରା ବହୁତ ବଢ଼ିଆ ଚଲସି। ହଁ, ଭଲ୍ ଚଲସି। କେନ୍ ଗିୟରରେ ଚଲାସ, କେତେ RPM ରେ ଚଲାସ? ଏଟା ଆଜ୍ଞା ଯଦର ବି ଆମେ ଫାଷ୍ଟ ଯଦି କାଦୁ କର୍ମା ବୋଲେ ଆମେ 2 ଗିୟର RPM 15ରେ ନେମା। ଭଲ୍ ଚାଲବା, ଯେନ୍ତା କି ଆମେ ତଲକେ କାଦୁ କରି ପାରବା। ଡବଲ କାସ୍ ଯଦି କର୍ମା ଯେହେତୁ, ଆମେ 3 ନମ୍ବର ଲଗାମା। ଆରୁ ହେ 15 RPM ରେ ଚଲାମା। 15ରେ ହିଁ ଚଲଉଛ? ହଁ, 15ରେ। ଆଚ୍ଛା, ଲୋକ୍ ତ 18, 20ରେ ବି ଚଲଉଛନ୍। ତମେ 15ରେ ଚଲଉଛ? ହଁ, 15ରେ ଚଲଉଛେଁ। 15ରେ ବି ବଢ଼ିଆ ଚଲୁଛେ। ବଢ଼ିଆ ଚଲୁଛେ କି ସେ 15ରୁ RPM ଆମର ତାକତ ନି ଭାଙ୍ଗବା। ସଫିସିଏଣ୍ଟ ତାମାନେ। ସଫିସିଏଣ୍ଟ ତାମାନେ ମିଲୁଛେ, ତାପରେ ହେଥିଲେ 18, 20 ଦେବାର ମୋର ଜରୁରତ ନାଇନ। ଭଲ୍ ଅଛେ ତାମାନେ। ଆଉ ତେଲ୍ କେତେ ପଡୁଛେ ହେତ୍କିରେ? ଏଇ ଘଣ୍ଟା ପିଛା ଆଜ୍ଞା, ଯଦର ବି ଆମରଟା ଟିକେ ଟାନିଆ ମାରିଦେବା, ଯେନ୍ତା କି ଗାଡ଼ି ଚାଲି ପାରୁଥିବା, ସେନା 5000। ଯେନ୍ତା ଟିକେ ଆମର ଚକା ଯଦି ଭାସଲା ବଗର ହଉଥିବା, ସେ ଜାଗା ମାନକେ ଟିକେ 5.5 ତକ୍ ଯାଉଛେ ଆଜ୍ଞା। 5.5? ବୋଇଲେ ମ୍ୟାକ୍ସିମମ୍ 5.5 ଲିଟର? ହଁ, ମ୍ୟାକ୍ସିମମ୍ ଧରି ନେମା, ମ୍ୟାକ୍ସିମମ୍ 5.5 ଲିଟର ହଉଛେ। ଆଚ୍ଛା। ହଁ ଆଜ୍ଞା। ବୋଇଲେ ଅଲଗା ଗାଡ଼ି ମାନେ ତ କହେସନ୍ କି 6 ଲିଟର, କେନ୍ ଗାଡ଼ି 7 ଲିଟର ପୁଡୁସି ବୋଲିକିରି। ଇଟା ହେତ୍କି ପୁଡୁଛେ, ଖାଲି 5.5 ଲିଟର? ହଁ, 5.5 ଆଜ୍ଞା। 5.5 ଭିତରେ? ହଁ, ଆରୁ ଆମେ ଶୁଖା କାମ କର୍ମା ବୋଇଲେ 4, 4.5 ଭିତରେ ରହେବା। ଶୁଖା ଆଁଟ ମାନକେ ଜୁତଲେ। ଯେନ୍ତା କି ଏନ୍ତା କାମ ମାନେ କର୍ମା ବୋଇଲେ, ଆମର ଯେନ୍ତା ଘଣ୍ଟାକେ ଯେନ୍ 6 ଲିଟର ଉନ୍ଧା ଟ୍ରାକ୍ଟର ମାନେ କହୁଛେ, କମ୍ ଖାଇବା ତାମାନେ। ଆଚ୍ଛା। ବାକି ଚଲାବାର୍ ଲାଗି ତାର ଗିୟର ବକ୍ସ ହେଲା, କ୍ଲଚ୍, ଇ ଜିନିଷ୍ ମାନେ କେନ୍ତା ଲାଗୁଛେ? ଇଟା ତ ବହୁତ ବଢ଼ିଆ ଲାଗୁଛେ କି ତାର ମେନ୍ କଥା ହେଲା ତାର ପ୍ଲାଟଫର୍ମ ବେଶୀ ବଡ଼ ଦେଇଛେ। ବଡ଼ ଦେଇଛେ। ହଁ, କି ଆମର ଯେନ୍ତା କି ଗିୟର ମାନେ ପକାବାଲେ ସୁବିଧା ଲାଗୁଛେ। ସାଇଡ୍ ସିଫ୍ଟେଡ୍ ଗିୟର ଦେଇଛେ। ସାଇଡ୍ ସିଫ୍ଟେଡ୍ ଦେଇଛେ, ଭଲ୍ ଲାଗୁଛେ। ଆମର ଯେନ୍ ସାଇଡ୍ ଲିଭର ବି ଅଛେ, ସେଟା ବି ବହୁତ ଫ୍ରି ଅଛେ, ମସ୍ତ ଲାଗୁଛେ। ବଢ଼ିଆ ଲାଗୁଛେ। ହଏ। ଯେନ୍ ସିଜନ ଟାଇମରେ କେତେ ଘଣ୍ଟା ଯାକ ଚଲେଇ ଦେସ ଏଇ ଗାଡ଼ିକେ? ଏଇ ଗାଡ଼ିକେ ମୁଇଁ ଯଦି ମିନିମମ୍ କରୁଛେ, 8ରୁ 9 ଘଣ୍ଟା ମୁଇଁ ମାରୁଛେ। ଏକଲା? 8-9 ଘଣ୍ଟା? ହଁ। ଆଚ୍ଛା। ଏତ୍କିରେ ବି ଗାଡ଼ି ଗରମ ହେନ୍ତା ହେବାର କିଛି ଆସିବା? ହେନ୍ତା କିଛି। ଟେମ୍ପରେଚର କିଛି? ଟେମ୍ପରେଚର ହେନ୍ତା କିଛି ନି ଆସେ। ଗରମ ନି ହେବାର। ହଁ। ଦେଖବାର ଆଡୁ ଗଲେ ସୋଲିସର ଶୋ ଗୁଟେ ବି ବଢ଼ିଆ ଦିଶୁଛି ତା ମାନେ। ତାର ସୌନ୍ଦର୍ଯ୍ୟ ଭଲ ଲାଗୁଛେ ଆଜ୍ଞା, ବଢ଼ିଆ ଦିଶେ ତା ମାନେ। ଆଜ୍ଞା ବି ତାମାନେ ସୌନ୍ଦର୍ଯ୍ୟକେ ଦେଖିକରି ହିଁ ଆନିଛନ୍ ବୋଲି କହୁଥିଲେ। ତ ଏତାର ଶୋ ବଢ଼ିଆ ଲାଗୁଛେ, ଆଗରେ ପ୍ରୋଜେକ୍ଟର ଲାଇଟ୍ ଅଛି ଚାରଟା ତା ମାନେ। ଆଉ ଏଇଟା କଲା ହେଇକରି ଅଛେ, ବହୁତ ବଢ଼ିଆ ଲୁକ୍ସ ବଢ଼ିଆ ଅଛି। ଆଚ୍ଛା, ଯେତେବେଲେ ଗାଡ଼ି ଆନଲ ଗାଁକେ, ଆଜ୍ଞା। ଗାଁ ବାଲେକର ରିଆକ୍ସନ କେନ୍ତା ଥିଲା? ଗାଁ ବାଲେ ଗୁଟେ ଅଲଗା ଗାଡ଼ି ଅଲଗା ଗାଡ଼ି ଦେଖି। ହଁ, କେନ୍ତା, କାଁ ବୋଲି ଭାବୁଥିଲେ? ଅଲଗା ବୋଲେ ବୋଲୁଥିଲେ, କେନ୍ତା ନୂଆ କମ୍ପାନୀ ଆନିଛନ୍, କେନ୍ତା ବାହାରିବା, କାଣା ବାହାରିବା ବୋଲୁଥିଲେ। ତାପରେ ବର୍ଷେ ହେଲାନ ଗାଡ଼ି ଯେହେତୁ, ବର୍ଷେ ପାଖାପାଖି ହେଇଗଲାନ ଗାଡ଼ି ଚଲଲା ପରେ, ତାପରେ ଏଛେନ୍ ଠିକ୍ ଚାଲୁଛେ ବୋଲୁଛନ୍ ଆରୁ। ଲୋକ୍ ଠିକ୍ ବୋଲୁଛନ୍। ଠିକ୍ ବୋଲୁଛନ୍। ନାଇଁ ହେଲା ତ ଗାଡ଼ି ଇଟା କାଁ ଗାଡ଼ିଟେ ଆନଲୁ ବୋଲୁଥିବେ ନି କି? ନୂଆଟା ବୋଲୁଛନ୍। ନୂଆ ଗାଡ଼ିଟେ, କେନ୍ତା ବାହାରବା ନି, କେନ୍ତା ନି। ବାହାରିବା କାଁ? ଲୋକ୍ ତ ଥିସନ୍ ହେନ୍ତା ଫେର୍ ଇଆଡ଼େ ସିଆଡ଼େ କହେବାର୍ ଲୋକ୍। ତାପରେ ଇ ଗାଡ଼ିଟା ବର୍ଷେ ପୂର୍ବା ଇ ଗାଡ଼ି? ବର୍ଷେ ପୂର୍ବା ଆଜ୍ଞା। ତାପରେ କେତେ ମାସ ପରେ ଇ ଗାଡ଼ି ଆନଲ ଏଇଟା? ସେଟା ମିନିମମ୍ 7-8 ମାସ ପରେ ବନା ହେଇଛେ। 7-8 ମାସ ପରେ। ବୋଇଲେ ଏବେ ଇଟା ହଉଛେ, ଇଟା ମାର୍ଚ୍ଚ ମାସ ଚାଲିଛେ ଇହାଦେ। ତ କେନ୍ ମାସ ଏଇ ଗାଡ଼ିକେ ଆନିଥିଲ? ଏଟା ଡିସେମ୍ବର ଆଜ୍ଞା। ଡିସେମ୍ବରରେ। ଆଚ୍ଛା, ବୋଇଲେ ପାଖାପାଖି 4 ମାସ ହେନ୍ତା ହଉଛେ ତା ମାନେ। ବୋଇଲେ ଏତେ ଭଲ୍ ଲାଗଲା ତା ମାନେ ଯେ ଆଉ ଗୁଟେ ଫେର୍ ସୋଲିସ୍ ଟ୍ରାକ୍ଟର ହିଁ ଆନି ପକାଲ। ଆର୍ ଗୁଟେ। ଆର୍ ଗୁଟେ। ଆଚ୍ଛା, ବହୁତ ବଢ଼ିଆ। ଆଉ ଇ ଗାଡ଼ି ତ ବର୍ଷେ ହେଲା, ଇ ଗାଡ଼ିରେ କିଛି ବି ଆଜ୍ ତକ୍ କାଣା ଭାଙ୍ଗା ଭୁଙ୍ଗି କିଛି ଅସୁବିଧା, ଇ ଗାଡ଼ି ଆଜ୍ ତକ୍ ବ୍ରେକଡାଉନ୍ ହେନ୍ତା କିଛି? କିଛି ଅସୁବିଧା ନାଇଁ ହବାର। କିଛି ଅସୁବିଧା ନାଇଁ। ଆରୁ ଇତାର ଗୁଟେ ମେନ୍ କଥା ଏଟା ଗୁଟେ ଯେ ଆମର ଯେନ୍ତା ଆର୍ ସାଇଡ୍‌ରେ ତାର ଜିରୋ ଯେନ୍ କଟିଂଟା ଦେଇଛେ ପାୱାର ଟିଲିଂର। ଆଚ୍ଛା, ଏଥିରେ ପୁରା ଜିରୋ କଟିଂ, ମାନେ ଛୋଟ ଏରିଆରେ ବି, ଛୋଟ ଡୁଲି ମାନକେ ବି ବହୁତ କାଟବାର୍ ଲାଗି ସୁବିଧାଟେ ମିଲୁଛେ, ସେଟା ବହୁତ ବଢ଼ିଆ ଲାଗୁଛେ ତାମାନେ। ଆଚ୍ଛା। ହଁ, ଯେନ୍ଟା କି ଆମର ନିୟର ବଡ଼ ବଡ଼ ଚକା ମାନେ ଲାଗିଛେ, ସେଟା କି ଆମ ସାଇଡ୍ ଆମର ଜିରୋ କଟିଂ ନି ହେଇପାରୁଛେ। ସେଟା ନୁ ଗୁଟେ ଏଇଟା ଗୁଟେ କ୍ୱାଲିଟିଟେ ଭଲ୍ ଲାଗଲା ତାମାନେ ମତେ। ଏବେ ତ ବହୁତ ଗାଡ଼ି ମାନକେ ବଡ଼ ବଡ଼ ଚକା ବି ହଉଛେ। କିନ୍ତୁ ମୋର୍ ହିସାବେ ମୁଇଁ ଯେତେ ବି ଗାଡ଼ି ମାନକେ ଦେଖସି, ତାମାନେ ଇ ଯେନ୍ ଟାୟାର ଏଟା 9x5 20 ସାଇଜର ଟାୟାର, ଇ ଟାୟାର କାଫି ହେ। ହଁ, କାଫି ହେ। କାଦୋ କାମ କରବାର୍ ଲାଗି କିମ୍ବା ଯେକୌଣସି ଟାଇମର, ଆଉ ଏନ୍ତା ଟାୟାରରେ ଜିରୋ କଟିଂ ମିଲି ପାରସି, କମ୍ ଏରିଆରେ ବି କଟି ପାରସି ଗାଡ଼ି ମାନେ। ନାଇଁ ହେଲେ ବ୍ରେକ୍ ଦବାବାର ପଡସି ଗୁଟେ ସାଇଡର। ଆଉ ଗୁଟେ ଏଥିରେ ବଢ଼ିଆ ଜିନିଷ ହଉଛେ, ଜିରୋ କଟିଂ କରବାର୍ ଲାଗି ଏଥିରେ ଡବଲ ଆକ୍ଟିଂ ପାୱାର ଷ୍ଟିୟରିଂ ଦେଇଛେ। ହଁ। ମାନେ ବାଲାନ୍ସ ଟାଇପ୍। ଅଲଗା ଗାଡ଼ିରେ ସିଙ୍ଗଲ ଗୁଟେ ସାଇଡ ହିଁ ପାୱାର ଷ୍ଟିୟରିଂ ଯେନ୍ ରଡ୍‌ଟା ଥିସି, ଗୁଟେ ସାଇଡରେ ହିଁ ଥିସି। ସେଥିର୍ ଲାଗି ଜିରୋ କଟିଂ ହେଇ ବି ନି ପାରେ। ଏଥିରେ ଟାୟାର ଦେଇଛେ ପଛଆଡ଼େ 16 ନ 28ର ଟାୟାର ଦେଇଛେ। ତ ଆଜ୍ ତକ୍ ଇଆଡ଼େ ତମେ କେନ୍ କେନ୍ ଜାଗାନ ଏନ୍ତା ଅଲଜିଛେ, ଭାସା ଭୁସି ଏନ୍ତା କିଛି? ନାଇଁ। ଯେତେ ଦଲଦଲି ମାଟା ବି ଉଠିକିରି ପଲଉଛେ। ଆଚ୍ଛା। ଆଗରୁ ତମେ ବି ଗାଡ଼ି ଚଲେଇଛ ଅଲଗାଟା ମାନେ? ମତେ ଏତେ ଗୁଟେ ଭଲ୍ ଲାଗଲା ଯେ ଯେନ୍ଟା କି ବଡ଼ ଟାୟାର ଦେବାରଟା, 16 ନ 28 ଯେନ୍ ଦେଇଛେ, ଆମର ସେଟା ଗୁଟେ ମତେ ବହୁତ ଭଲ୍ ଲାଗଲା କି କାଣା କି ତାର ଅଲଗା ତାକତ। ଯେହେତୁ ଚଉଡ଼ା ଅଛି ତ ଅତକା ଗ୍ରିପ୍ ଲଗେଇକରି ଯାଇ ପାରବା। ଗ୍ରିପ୍ ଲଗଉଛେ ଆଉ ଯେନ୍ଟା କି ହାଇଟ୍‌ରେ ବି ଟିକେ ଅଛି। ହାଇଟ୍‌ରେ ବି। ଗ୍ରାଉଣ୍ଡ କ୍ଲିୟରେନ୍ସ ଅତକା ଅଛି, ତାର ହାଇଟ୍ ଅତକା ଅଛି। ହଁ, ସେଥିଲାଗି ସେ କାଦୋରେ ଗଲେ ଭାସବା ଲାଗି ଟିକେ ତାର ଚାନ୍ସେସ୍ କମ୍। କମ୍ ଅଛି। ଟ୍ରଲି ଥ୍ରେସର ଆଉ ନଙ୍ଗଲ ଏଥିରେ କେନ୍ତା ମାଇଲେଜ ଦଉଛେ? ନଙ୍ଗଲରେ ଆମେ ଯଦି ଶୁଖା କାମ କର୍ମା ହେଲେ ହେ ମାଇଲେଜ ଏକା 4.5 ପଲେଇ। 4.5? ହଁ। ଆମର ନଙ୍ଗଲରେ। ହଁ। ରେଟିଂ ଯଦି ଦେମା, 5 ଷ୍ଟାରରୁ କେତେ ରେଟିଂ ଦେବେ? 5ରୁ କେତେ, ତା ମାନେ କେତେ ମାର୍କ ଦେବେ ଗାଡ଼ିକେ? 5ରୁ ମିନିମମ୍ 5 ଯିବା ଆଜ୍ଞା। ହଁ। କେତେ ଘଣ୍ଟା ଯାକ ଚଲିଥିବା ଦୁଇ ଗାଡ଼ି? କେନ୍ଟା କେତେ କେତେ ଚଲିଥିବା? ଏଇଟା ଚଲିଛେ, ଏଇଟା 200 ଘଣ୍ଟା। ଏଇଟା 200 ଘଣ୍ଟା ନୂଆଟା? ଆଜ୍ଞା। ଆଉ ଇ କେତେ ଚଲିଛେ? ଏ ଗାଡ଼ି 900 ହେଇଗଲାନ, 900 ଘଣ୍ଟା। 900 ଘଣ୍ଟା ଯାଏ ଇ ଗାଡ଼ି ଚଲଲାନ। ହଁ। ଆଚ୍ଛା, ବୋଇଲେ ତ କିଛି ଅସୁବିଧା ନାଇଁ। ଅସୁବିଧା ନାଇଁ। ଏବେ ଯଦି ଗାଡ଼ିକେ ଦେଖମା ତ ଗାଡ଼ି ଦେଖି ପାରୁଥିବେ, ଗାଡ଼ି ଦୁହିଟା ହିଁ ସୋଲିସ୍‌ର 5015 ମଡେଲ, ଯେନ୍ଟା କି 50 HP କ୍ୟାଟେଗୋରୀରେ ଆଏସି। ଇଞ୍ଜିନ୍ ଏଥିରେ 3065 CCର ଇଞ୍ଜିନ୍ ଆଏସି। ଟର୍କ ଏଥିରେ 210 ନ୍ୟୁଟନ ମିଟର ଟର୍କ ଦେଖବାର୍ ଲାଗି ମିଲସି। ଟାୟାର ଦେଖି ପାରୁଥିବେ, 9x5 20 ସାଇଜର ଟାୟାର, ଫ୍ରଣ୍ଟ ଟାୟାର, ହାଇଲକ୍ ଟାୟାର ହିଁ ଆଏସି ଦୁଇଟା। ଆଉ ପଛ୍ ଆଡ଼େ ଯେନ୍ ଟାୟାର ଅଛେ, 16 ନ 28ର ଟାୟାର ଦେଖବାର୍ ଲାଗି ମିଲସି। ପ୍ଲାଟଫର୍ମ ଦେଖି ପାରୁଥିବେ, ପ୍ଲାଟଫର୍ମ କେନ୍ ହିସାବେ ଅଛେ, ପୁରା ଫୁଲ୍ଲି ଫ୍ଲାଟ୍ ପ୍ଲାଟଫର୍ମ। ଆଉ ସାଇଡ୍ ସିଫ୍ଟେଡ୍ ଗିୟର ବକ୍ସ। ଏଥିରେ 10 ଫରୱାର୍ଡ, 5 ରିଭର୍ସର ଗିୟର ବକ୍ସ ଆଏସି। ଆଉ ଏଇଟା ହଉଛି 4 ମାସର ଟ୍ରାକ୍ଟର। 4 ମାସରେ କେନ୍ ହିସାବେ କଣ୍ଡିସନ୍ ଦେଖିପାରୁଥିବେ, କିଛି ହିସାବେ। ଆଉ ଇ ଟ୍ରାକ୍ଟର ଦେଖିପାରୁଥିବେ, ଏଇଟା ହଉଛି ବର୍ଷେ ପାଖାପାଖି ହେଲାନ। ଇତାର କଣ୍ଡିସନ୍ ଏବେ ଦେଖିପାରୁଥିବେ କେନ୍ ହିସାବେ ଅଛି ଯେ। ଦେଖିପାରୁଥିବେ, ଏଥିରେ ଯେନ୍ ଡିଜେଲ ଫିଲ୍ଟରଟା ଚେଞ୍ଜ ହେଇଛେ। ବାକି କେନ୍ସି ଜାଗାରେ ବି କିଛି ବର୍ଷେ ଭିତରେ କାଣା ହେବା, କିଛି ତ ଅସୁବିଧା ନାଇଁ, କିଛି ଲିକେଜ୍ ଫିକେଜ୍ର ବି କିଛି ଅସୁବିଧା ନାଇଁନ। ଆଉ ଇଆଡ଼େ ଦେଖିପାରୁଥିବେ, ରିମ୍ ଦେଖିପାରୁଥିବେ କେନ୍ ହିସାବେ ଅଛି ଯେ। ତ ଗାଡ଼ି ବହୁତ ବଢ଼ିଆ ଅଛି। ଟାୟାର ଦେଖିପାରୁଥିବେ କେତେ ସରିଛେ। ଆଉ ଇଆଡ଼ୁ ଯଦି ଦେଖମା ତ ଇଆଡ଼ୁ ଦେଖିପାରୁଥିବେ, ଇଆଡ଼ୁ ବି କିଛି ହିସାବେ ଦେଖବାର୍ ଲାଗି ମିଲବା। ସବୁ ପୁରା ୱେଲ୍ ମେଣ୍ଟେନ୍ ହେଇକରି ହିଁ ଅଛି। ଇଆରେ ଡବଲ୍ DCV valve ଦେଇଛେ, ମାନେ ଆଉ ବି ଫ୍ୟୁଚର୍କେ ନେଇକରି ଅଲଗା କିଛି ଇମ୍ପ୍ଲିମେଣ୍ଟ ବି ଆରାମସେ ଏଥିରେ ଚଲେଇ ପାରମା। କେନ୍ସି ଜାଗାରୁ କିଛି ଲିକେଜ୍ ତ ଜଣା ନାଇଁ ପଡ଼ବାର୍, କିଛି ଏନ୍ତା ନାଇଁ ଲାଗବାର୍। ବହୁତ ବଢ଼ିଆ ହିସାବେ ହିଁ ଅଛେ, ୱେଲ୍ ମେଣ୍ଟେନ୍ ହେଇକରି। ଅଲଗା ଚାଷୀମାନେ ବି ଯେନ୍ମାନେ 50 HP କ୍ୟାଟେଗୋରୀରେ ଟ୍ରାକ୍ଟର ଦେଖୁଛନ୍ ତ ସଲିସ୍କେ ବି ନିଜର ଚଏସ୍ରେ ରଖିପାରବେ। ତ ଏଇଟା ଆପଣମାନେ ଦେଖିଲେ ଦୁଇ ଟ୍ରାକ୍ଟର, ଯେନ୍ଟା କି ସଲିସ୍ର 5015 ଟ୍ରାକ୍ଟର, ଦୁଇ ଟ୍ରାକ୍ଟର ବାବଦେ ଆମର କଷ୍ଟମର ଫିଡ଼ବ୍ୟାକ୍, ଯେନ୍ଟା ବି ଆଜ୍ଞା ଚଲେଇଛନ୍, ତାଙ୍କର ଏକ୍ସପିରିଏନ୍ସ ଯେନ୍ଟା ସେଟା କହିଲେ। ସୋରୁମ୍ରେ ଏଇ ଗାଡ଼ି ମାନଙ୍କର ପାର୍ଟସ୍ କେନ୍ତା ରହୁଛି? ଯେ ବହୁତ ଲୋକ କହେସନ୍ କି ସଲିସ୍ର ପାର୍ଟସ୍ ନାଇଁ ମିଲେ କିମ୍ବା ମିଲଲେ ବି ବହୁତ ଲୋକ ନି ଜାନବାର୍ ତେଲ୍ ତାମାନେ। ତ ସୋରୁମ୍ରେ କେନ୍ତା ମିଲୁଛି? ଆପଣ ଯାଇଥିଲେ ବୁଲି ତାମାନେ ସୋରୁମ୍କେ? ଠିକ୍ ଅଛି, ସେନ ପାର୍ଟ ସବୁ ଆଭେଲେବଲ୍ ଅଛି? ଅଛି ଆଜ୍ଞା। ଆଚ୍ଛା, ଆଉ ସର୍ଭିସ୍ ବି କେନ୍ତା? ସର୍ଭିସ୍ କେନ୍ତା ଦଉଛନ୍? ଠିକ୍ ଅଛି ନାଇଁ। ଠିକ୍ ଦଉଛନ୍? ହଁ, ଠିକ୍। ଘରକେ ଆସିକି ଦଉଛନ୍? ଘରକେ ଆସିକି ଦଉଛନ୍। ଆଚ୍ଛା, ହଉ, ଠିକ୍ ଅଛି ଆଜ୍ଞା, ବହୁତ ବହୁତ ଧନ୍ୟବାଦ ସବୁ ଇନଫରମେସନ୍ ଦେଇଥିବାର ଲାଗି। ଆଜ୍ଞା।